ମାପରେ ଟଙ୍କିଆ ଚଉଲ୍ ଦେଲେ ହେଟା ଖାଇକରି ଆମେ ପେଟ୍ ପୁରମୁ କେଁ? ନାଇଁ ହେଲେ ଭୁକେ ମରମୁ ଆଜ୍ଞା, ଲୋକକେ ପିଟା ମରା ବି କରମୁ। ଆମେ ଦିନେ କାମ ପାଇଲେ 4 ଦିନ କାମ ପାଇବାର୍ ନାଇଁ। କାହାରି ପେଟେ ଲାତ୍ ମାରବାରଟା ଆମର ଇଣ୍ଟେନସନ୍ ନାଇଁସି। ଆମକୁ ବରଗଡ଼ ପ୍ରଶାସନ ବାଧ୍ୟ ନାଇଁ କରୁ। ବରଗଡ଼େ ବଢ଼େଟେ ରେଲି କରି କଲେକ୍ଟର ଅଫିସ ପହଞ୍ଚିଥିଲେ ଶହ ଶହ ଦିନ ମଜୁରିଆ ଲେବରମାନେ। ହଁ ଆଜ୍ଞା, ଆପଣମାନେ ଠିକ୍ ଶୁନିଛନ୍। ଖାସ୍ କରି ନିଜର ଦୁଃଖ ଜନାବାର ଲାଗି ଲେବରମାନେ ଆଏଜ୍ ସୋମବାର ଏକଜୁଟ ହେଇଥିଲେ। ନିଜର ପିଲା ଛୁଆ ଧରି ବରଗଡ଼େ ସବୁ ବାହାରିଆ ଲେବରମାନେ ପଲେଇ ଆଉଛନ୍। ଇତାକର ଲାଗି ଆମେ ଭୁକେ ମରିଗଲୁନ। ଦିନେ କାମ ପାଇଲେ 4 ଦିନ ଘରେ ବସି ରହୁଛୁ। ଦାଦନ ଖଟି ଗଲେ ବି ଛେକୁଛନ୍। ଲାଷ୍ଟକେ ଆମେ ଆଉ କାଣା କରମୁ କହ ବୋଲି ଲେବରମାନେ ପ୍ରଶ୍ନ କରିଛନ୍। ସବୁ ବାହାରିଆ ଲେବରମାନକୁ ବରଗଡ଼ୁ ଖେଦା ଯାଉ ଯେ ଆମେ ବରଗଡ଼ର ଲେବରମାନେ ବରଗଡ଼େ ଜିଇମୁ ଖାଇମୁ ବୋଲି ଦାବି କରିଛନ୍। ଇ ରେଲି ବରଗଡ଼ ଜୟ ବିଶ୍ୱକର୍ମା ଗୃହ ନିର୍ମାଣ ଶ୍ରମିକ ସଂଘର ପ୍ରେସିଡେଣ୍ଟ ସପନ ଦାସଙ୍କର ନେତୃତ୍ୱରେ ହେଇଥିଲା। ଆସୁନ୍ ଦେଖମା ଶେଷକେ କାଣା କହିଲେ ଦିନ ମଜୁରିଆ ଲେବରମାନେ ଆଉ ତାହାଙ୍କର ପ୍ରେସିଡେଣ୍ଟ ସପନ ଦାସ। ସୀମା ବନଛୋର, ପୋଷ୍ଟ ନୂଆପଡ଼ା, 11 ନମ୍ବର ୱାର୍ଡ଼। ଯେ ଆମର୍ ରେଟ୍ ଫେଟ୍ ଟିକେ ହଉ ଦାଦା, ଖରାରେ ଏତେ ଖଟୁଛୁଁ ଯେ, ହେଁ? ଆଉ ଦେଖୁଛ କେନ୍ ବଙ୍ଗାଲୀ ମାନେ, କେନ୍ ଲରିଆ ମାନେ, କେନ୍ ଛତିଶଗଡ଼ ଲୋକମାନେ ଆସୁଛନ୍, ଆମର୍ ଦାନାକେ ମାରି ଦଉଛନ୍, ଆମର୍ ଛୁଆ ପିଲାମାନେ କାଣା ଖାଏବେ? ହେଁ? କିଛି ରେଟ୍ ଫେଟ୍ ଟିକେ ହଉ ବେଲେ ଆମେ କେନ୍ତା କରି ଚଲି ପାରମା? ଖାଲି ହେ ଚଉଲ୍, ଖାଲି ହେ 5 ଟଙ୍କା, ମାପରେ ଟଙ୍କିଆ ଚଉଲ୍ ଦେଲେ ହେଟା ଖାଇକରି ଆମେ ପେଟ୍ ପୁରମୁ କେଁ? ଆମର୍ ଛୁଆ ପିଲାକେ ହେଟା ଖୁଆଇକରି ଆମେ ପେଟ୍ ପୁରାମୁ କେଁ? ହେଁ? ଇ ବଙ୍ଗାଲୀ ମାନକେ, ଓଇ କାଁ କହେସନ୍ ଯେ ହେ କାଣା ଯେ କାଁ କାଁଟା ଲୋକମାନେ ଆଇଛନ୍, ହେମାନକେ କେନ୍ତା କରି ହଟାମା ଯେ ହେଟା ଟିକେ କୋସିସ୍ କରୁନ୍ ଆପଣ। ବିଶାଖା ଭୋଇ। ବରଗଡ଼ ପଞ୍ଚାୟତ କଲେଜରେ ଅଛୁଁ ଆମେ। ଆର୍ କମାଇ ଧନି କୁଲି ମଜୁରୀ କରି କରି ଖାଉଛୁଁ ଆଜ୍ଞା। ଯେ ଆମେ ଦିନେ କମାଲେ 15 ଦିନ ବସିଛୁଁ। ବାହାରିଆ ଲୋକ ଆସିକରି ତାର୍ ମାନେ କମେଇ ଧମେଇ କରି ଖାଇକରି ସେମାନେ ଏସ୍ କରୁଛନ୍। ଆମେ ଭୁକେ ଶୋଷେ ମରୁଛୁଁ। ଆମକୁ ଖାଇବାକେ ବି ମିଲବାର୍ ନାଇଁ। ବୋଇଲେ ସେଥିର୍ ଲାଗି ବାହାରିଆ ଲୋକମାନଙ୍କୁ ମାନେ ବନ୍ଦ କରେଇ ଦିଅ। ଆରୁ ଆମେ ଯେନ୍ମାନେ ବରଗଡ଼େ ଅଛୁ ସେମାନେ କମେଇ କରି ଖାଏମା। ନାଇଁ ହେଲେ ଭୁକେ ମରମୁ ଆଜ୍ଞା, ଲୋକକେ ପିଟା ମରା ବି କରମୁ। ଆର୍ ଜୁରି ହତଲେ ଖାଏମୁ, ହେଟା ତ ସତ୍ କଥା ହେ। ବୋଇଲେ ଆଜ୍ଞା ସେଟା ଆମକୁ ସେ ସୁବିଧା କରିଦିଅ, ବାହାରିଆ ଲୋକ୍ ହିଁ ନାଇଁ ଆସନ୍ ଇନକେ। ମୁଇଁ ଭଟଲି ଛକ 18 ନମ୍ବର ୱାର୍ଡ଼, ମୁଇଁ ଲେବର। ଯେ ଆମେ ଦାଦନ ଖଟି ଯଦି ଯିମୁ ବୋଇଲେ ଆମକୁ ତ ମନା କରୁଛନ୍। ଆମର ଓଡ଼ିଶାରେ ଆମେ କାହିଁ କମେଇ କରି ନା ଖାଏମୁ? ଆମେ କାମ ମିଲଲେ ତ ଆମେ କାମ କରି ପାରମୁ, ବାହାରର ଲୋକ୍ ଆସିକରି କାମ କଲେ ଆମେ କାଣା କରମୁ? ସେ ଜିନିଷଟା କେନ୍ତେ କରି ଆମେ ସମାଧାନ କରିପାରମୁ ଆମେ? କଲେକ୍ଟର ନେଇ ଗଲେ କଲେକ୍ଟର ଶୁନବାର୍ ନାଇଁ, କେନ୍ ଜିନିଷ କରମୁ କହୁନ୍? ଆମେ ଦିନେ କାମ ପାଇଲେ 4 ଦିନ କାମ ପାଇବାର୍ ନାଇଁ। ଥାନା ଛକନୁ ଘୁଚି ଯାଉଛୁ ଘରକେ ଆମେ। ଆମ ପରିବାର କେନ୍ତା ଚଲବେ ଆମକୁ, କେନ୍ତା ଲାଗୁଛେ ଆମର ଜୀବନ ଆମେ ଜାନୁଛୁଁ। ଲକଡାଉନ ହଉଛେ, କାଣା ହଉଛେ, କାଣା ନାଇଁ, ଘରକେ ଯାଇକରି ଘରେ ରହିଯାଉଛୁ ଆମେ। ଦାଦନ ଖଟି ଗଲେ ଦାଦନ ଖଟି ଛେକୁଛନ୍ ଆମକୁ ବାଟେ। ଆଜ୍ଞା ନମସ୍କାର, ମୋର୍ ନାଁ ସପନ କୁମାର ଦାସ। ମୁଇଁ ବରଗଡ଼ର ଜୟ ବିଶ୍ୱକର୍ମା ଗୃହ ନିର୍ମାଣ ଶ୍ରମିକ ସଂଘର ପ୍ରେସିଡେଣ୍ଟ ହେ। ଆଜି ଆମେ ଯେନ୍ ଇନ ମଜଦୁର ଭାଇ ବହେନ୍ ମାନେ ସବ୍ ଜମା ହେଇଛୁଁ, ୟୁନିୟନର ଡାକରାରେ ଜମା ହେଇଛନ୍। ଆଉ ଆମର୍ ବରଗଡ଼ରେ ଏନ୍ତା ପରିସ୍ଥିତି ହେଲାନ, ବରଗଡ଼ର ମଜଦୁର ଭାଇ ବହେନ୍ ମାନକୁ ଦାଦନ ଖଟି ଯିବାର୍କେ ପଡ଼ବା, ଏନ୍ତା ଟାଇମ୍ ପଲେଇ ଆଏଲାନ। କାଁ କରି ବାଂଲାଦେଶୀ ମାନେ ବରଗଡ଼କେ ଆସିକରି ତାକର୍ ଛୁଆ ପିଲା ଧରିକରି ଛାଇ ଗଲେନ ବରଗଡ଼ରେ। ତ ସେମାନଙ୍କୁ କେନ୍ତା କରି ପଏଣ୍ଟ ଆଉଟ୍ କରାଯିବା, ସେମାନଙ୍କୁ ଚିହ୍ନା ଯିବା, ଆର୍ ସେମାନଙ୍କୁ ବରଗଡ଼ରୁ କେନ୍ତା କରି ତାକର୍ ଦେଶକେ ଖେଦା ଯିବା, ସେ ତାର୍ ବ୍ୟବସ୍ଥା ପ୍ରଶାସନ କରୁ ବୋଲିକରି ଆମେ ଶାନ୍ତି ଶୃଙ୍ଖଳା ଭାବରେ ଆମର୍ ଦାବିପତ୍ର ଦେଇ ଆଇଛୁଁ ବରଗଡ଼ କଲେକ୍ଟର ମ୍ୟାଡ଼ମକୁ। ଆଉ ଯଦି ପ୍ରଶାସନ ଆମର୍ କଥା, ଆମର୍ ଦାବି ନାଇଁ ଶୁନଲେ ବେଲେ ଆମେ ଆଗାମୀ ଦିନେ ଆମକୁ ନିଜେ ବାଧ୍ୟ ହେଇକରି ଆମର୍ ୟୁନିୟନକେ, ଆମର୍ ମଜଦୁର ଭାଇ ବହେନ୍ ମାନକୁ ଧରିକରି ସମସ୍ତଙ୍କୁ ବାହାରକେ କେନ୍ତା କରି ବିଦେଶ ନୁ ଯେନ୍ ମାନେ ଆସିକରି ବାଂଲାଦେଶୀ ମାନେ ବରଗଡ଼େ କାମ କରୁଛନ୍, ସେମାନଙ୍କୁ କେନ୍ତା କରି ଖେଦମୁ, ସେ ତାର୍ ଉପରେ ଆମକୁ ପଦକ୍ଷେପ ନେବାର୍ ଲାଗି ପଡ଼ବା, ଯେନ୍ଟା କି ଆମେ ନାଇଁ ଚାହେଁବାର୍। ଆମକୁ ପ୍ରଶାସନ ବାଧ୍ୟ ନାଇଁ କରୁ କି ଆମେ ସେ ତାର୍ ଉପରେ ଆକ୍ସନ୍ ନେମୁ। ପ୍ରଶାସନ ନିୟମ କାନୁନ ହିସାବେ ସେମାନେ କେନ୍ତା କରି ବିଦେଶୀମାନଙ୍କୁ ପଏଣ୍ଟ ଆଉଟ୍ କରବେ ଆର୍ ସେମାନଙ୍କୁ ବରଗଡ଼ରୁ ବାହାରକେ କେନ୍ତା କରି ବାହାର କରାବେ, ସେ ତାର୍ ଉପରେ ପଦକ୍ଷେପ ନଉ। ଏତ୍କି ମୋର୍ ପ୍ରଶାସନକେ ଅନୁରୋଧ ହେ। ଆଉ ବହୁତ ବହୁତ ଧନ୍ୟବାଦ ଆଜ୍ ବରଗଡ଼ର ମଜଦୁର ଭାଇ ବହେନମାନଙ୍କୁ। ସେମାନେ 2 ଦିନର ଆଘନୁ ଆମେ ଡାକରା ଦେଇଛୁଁ, ଆଉ 2 ଦିନ ଭିତରେ ହିଁ ଏତ୍କି ସଂଖ୍ୟାରେ ସମସ୍ତେ ଆସିକରି ସବୁ ବ୍ଲକମାନଙ୍କୁ ମେମ୍ବରମାନେ ଆସିଛନ୍ ଆଉ ଯୋଗଦାନ ଦେଇଛନ୍। ଆମର୍ ସାଙ୍ଗେ ମିଶିକରି ସମସ୍ତେ ଏକଜୁଟ ହେଇକରି ଆଇଛୁଁ, ଆଉ ଯେନ୍ ଦାବିପତ୍ର ଦେଇଛୁଁ ସମସ୍ତେ, ସେଥିର୍ଲାଗି ମୁଇଁ ସେମାନଙ୍କୁ ବହୁତ ବହୁତ ଧନ୍ୟବାଦ ଦଉଛେଁ। କାହାରି ପେଟେ ଲାତ ମାରବାରଟା ଆମର୍ ଇଣ୍ଟେନସନ୍ ନାଇଁସି, ଆମେ ନାଇଁ ଚାହେବାର୍। କିନ୍ତୁ ଆମର୍ ଯେତେବେଲେ ମଜଦୁର ଭାଇମାନଙ୍କୁ କାମ୍ ଧାମ୍ ନାଇଁ ମିଲବା ବେଲେ ଆମେ କେନ୍ତା କରମୁ? ସେମାନଙ୍କୁ ବାଧ୍ୟ ହେଇକରି ସେଥିର୍ଲାଗି ଅନୁରୋଧ କରୁଛୁଁ, ସେମାନେ ତାକର୍ ଦେଶମାନଙ୍କୁ ପଲଉନ୍, ଆଉ ତାକର୍ ଦେଶେ ଯାଇକରି କାମ୍ କରୁନ୍। ଆମର୍ ଦେଶେ, ଆମର୍ ବରଗଡ଼େ, ଆମର୍ ବରଗଡ଼ର ଭାଇମାନେ କାମ୍, ବହେନମାନେ କାମ୍ କରବେ। ଇନର୍ ମାଟିର୍ ଲୋକ୍ ଇନର୍ କାମ୍ କରବେ। ବାହାରର୍ ଲୋକ୍ ଆସିକରି ବରଗଡ଼େ କାମ୍ କରି ନାଇଁ ଦଉଁ ଆମେ। ଏତ୍କି ଆମର୍ ଦାବି ହେ। ଆଜିର ଖବର ଆଜି ଜାନବାର୍ ଲାଗି ଦେଖୁଥଉନ୍ ଆମର୍ ନ୍ୟୁଜ୍ ଚ୍ୟାନେଲ୍ ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସ୍।